ଆଜ୍ଞା ମାନେ ଜୁହାର। ଆଜି ଇ ଭିଡ଼ିଓରେ ହ୍ୱାଟ୍ସଆପ୍‌ର ଗୁଟେ ଜବରଦସ୍ତ ଟ୍ରିକ୍ କହେମି। ଯଦି ଆପଣ ହ୍ୱାଟ୍ସଆପ୍‌ରେ କାହାର ସାଙ୍ଗେ ଚାଟ୍ କରୁଛନ୍, ତାହେଲେ ଇ ଭିଡ଼ିଓ ନିହାତି ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍। ତ ସେ ହ୍ୱାଟ୍ସଆପ୍ ଚାଟ୍‌କୁ ନେଇକରି ଇ ଭିଡ଼ିଓଟା ରହିଛେ, ସିକ୍ରେଟ୍ ଟ୍ରିକ୍‌ଟା। ତ କାଣା ରହିଛେ ସେ ସିକ୍ରେଟ୍ ଟ୍ରିକ୍‌ଟା, ମୁଇଁ ଆଜି ଇ ଭିଡ଼ିଓରେ ଆପଣଙ୍କୁ ଡିଟେଲ୍ସରେ କହିଦେମି। ମୁଇଁ ହେମନ୍ତ ସ୍ୱାଗତ କରୁଛେଁ ହେମନ୍ତ ଅପଡେଟ୍ ଚ୍ୟାନେଲ୍‌ରେ। ଯଦି ଆପଣ ଆମର ଚ୍ୟାନେଲ୍‌କେ ପହଲା ଭିଜିଟ୍ କରୁଛନ୍, ତାହେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ ଦବେଇ ଦେବେ। ତ ହଁ ଆଜ୍ଞା ମାନେ, ଯଦି ଭିଡ଼ିଓ ଭଲ୍ ଲାଗଲା, ତାହେଲେ ଲାଇକ୍ କରିବେ ଆଉ ନିଜର ସାଙ୍ଗମାନକୁ ସେୟାର କରିଦେବେ। ତ ଆଜ୍ଞା ମାନେ, ନିହାତି ହିସାବେ ଯଦି ଆପଣ ହ୍ୱାଟ୍ସଆପ୍ ୟୁଜ୍ କରୁଛନ୍, ତ ହ୍ୱାଟ୍ସଆପ୍‌ର ଇ ସିକ୍ରେଟ୍ ଚାଟ୍ ଟ୍ରିକ୍‌ଟା ଆପଣ ଜାଣି ରଖବାର୍ କଥା। ତ ମୁଇଁ ଆପଣଙ୍କୁ 100% ଗ୍ୟାରେଣ୍ଟି ସହିତ କହେମି, ଯଦି ଇ ଟ୍ରିକ୍‌ଟା ଆପଣ ଜାଣିଛନ୍, ତାହେଲେ ଆପଣଙ୍କର ହ୍ୱାଟ୍ସଆପ୍‌ରେ ଯେନ୍ ଚାଟ୍ କରୁଛନ୍, ଯାହାର ସାଙ୍ଗେ ବି ଆପଣ ଚାଟ୍ କରୁଛନ୍, ତ ସେ ଚାଟ୍‌ଟା ଆପଣଙ୍କର କେହି ଆଉ ଦେଖି ନି ପାରନ୍। ତ ଇ ଗୁଡ଼ିକ ଯେନ୍ ଆପଣ ଚାଟ୍ କରୁଛନ୍, ତ ସେଟା ଗୁଡ଼ିକ କାଣା ଶୋ କରୁଛେ, ତ ସେ ଜିନିଷଟା ଗୁଡ଼ିକ ଆପଣ ଯଦି ଇ ଟ୍ରିକ୍‌ଟା ଆପ୍ଲାଏ କରୁଛନ୍, ତାହେଲେ ଆପଣଙ୍କର ଫୋନ୍‌ରେ ତାହେଲେ ଆଉ ଇ ଚାଟ୍ ଗୁଡ଼ିକ ଆପଣଙ୍କର ଶୋ ହିଁ ନି କରେ। ତ ହଁ ଆଜ୍ଞା ମାନେ, ଆପଣଙ୍କୁ ଇଥିର୍ ଲାଗି କୌଣସି ଏକ୍ସଟ୍ରା ଆପ୍ଲିକେସନ୍ ଇନଷ୍ଟଲ୍ କରବାର୍‌କେ ନି ପଡ଼େ, ମାନେ ହ୍ୱାଟ୍ସଆପ୍‌ରେ ହିଁ ସେ ଟ୍ରିକ୍‌ଟା ଅଛେ। ତ ଆପଣଙ୍କୁ ସେ ଟ୍ରିକ୍ କରବାର୍ ଲାଗି ହେଲେ ଥ୍ରୀ ଡଟ୍ସକେ ଯିବେ, ଥ୍ରୀ ଡଟ୍ସରେ ସେଟିଂସ୍ ପଲେଇ ଯିବେ। ସେଟିଂସରୁ ଆପଣ କାଁ କରିବେ? ଚାଟ୍ସ ଅପସନ୍, ଚାଟ୍ସ ଅପସନ୍‌ରୁ ଆପଣ ଯିବେ, ଲାଷ୍ଟରେ ଅଛନ୍ ଗୁଟେ ଚାଟ୍ ହିଷ୍ଟ୍ରି, ଚାଟ୍ ହିଷ୍ଟ୍ରିକେ ଆପଣ କରବେ। ତ ଇନ ଅଛେ ଗୁଟେ ଏରେଜ୍ ଆର୍ଚିଭ୍ ଅଲ୍ ଚାଟ୍ସ ବୋଲିକରି। ଯଦି ଇଟାକେ ଓକେ କରିଦଉଛନ୍, ତାହେଲେ ଆପଣ ଯାହା ବି ଚାଟ୍ କରିଛନ୍, ତ ସେଗୁଡ଼ିକ ଆପଣଙ୍କର ଆଉ ଶୋ ନି କରେ। ତ ବ୍ୟାକ୍ କରିଦେବେ। ବ୍ୟାକ୍ କରିଦେଲା ପରେ ଆପଣଙ୍କୁ ଦେଖେଇ ଦଉଛନ୍ ଯେ ଯେନ୍ଟାକି ଇନ କୌଣସି ଆହୁରି ଆପଣଙ୍କର ଯାହା ବି ଚାଟ୍ ଥିଲା, ତ ସେ ଚାଟ୍ ଗୁଡ଼ିକ ଆଉ ଦେଖା ଯିବାର୍ ନାଇଁନ। ତ ଯେତେବେଲେ ଇନ ଆପଣ ଆର୍ଚିଭ୍‌କେ କ୍ଲିକ୍ କରିଦଉଛନ୍, ତାହେଲେ ଇନ ଆପଣଙ୍କୁ ଯଦି ଗୁଟେ ଗୁଟେକେ ମାନେ ଆନବାର୍‌କେ ଚାହୁଁଛନ୍, ତାହେଲେ ଇନ ଆପଣ ଆନି ବି ପାରବେ। ତ ଆର୍ଚିଭ୍ କରିଦେଲେ ତାବେଲେ ଇନ ଖାଲି ଆପଣଙ୍କରଟା ଆସିଯିବା, ଯେନ୍ଟାକି ଗୁଟେ ଇନ ଆସିଯିବା। ଯଦି ଆର୍ଚିଭ୍ କରିଦେବେ, ତାହେଲେ ଆପଣଙ୍କୁ ଯଦି ଇଟା ମାନେ ଇଟା କଲେ ଆପଣଙ୍କର ଶୋଟା ଆରୁ କରି ନି ପାରେ। ପୁଣି ଯଦି ଆପଣଙ୍କୁ ସବୁ କିଛି ଚାଟ୍ସ ଆନି ଯିବାର ଅଛେ, ତାହେଲେ ଆପଣ କାଁ କରିବେ? ସେଟିଂସକେ ଫେରି ଥ୍ରୀ ଡଟ୍‌କେ ଯିବେ, ଥ୍ରୀ ଡଟ୍ସରୁ ସେଟିଂସ ପଲେଇ ଯିବେ, ଆଉ ଆପଣ ଚାଟ୍ସ ଅପସନ୍‌କେ ଯାଇକି ଚାଟ୍ସ ଅପସନ୍‌ରୁ କଲ୍ ହିଷ୍ଟ୍ରି ଆଣ୍ଡ ଫିର୍ ଯାହା କିଛି ଆପଣଙ୍କୁ ଯଦି ଅନଆର୍ଚିଭ୍ କଲ୍ସ କରିଦେବେ, ତାହେଲେ ସବୁ କିଛି ଚାଟ୍ସ ଗୁଡ଼ିକ ଆପଣଙ୍କର ପୁଣି ଫେରି ଆସବା। ତ ବ୍ୟାକ୍ କରିଦେଲା ପରେ ଆପଣ ଦେଖିଦେବେ ଯେ ସବୁ କିଛି ଆପଣଙ୍କର ଯାହା ବି ଚାଟ୍ସ ଅଛେ, ତ ସେ ଚାଟ୍ସ ଗୁଡ଼ିକ ଆପଣଙ୍କର ଫେରି ଆସବା।